ନମସ୍କାର ଦର୍ଶକ ବନ୍ଧୁ, ମୁଇଁ ସୁମିତ ଭାଇଙ୍କୁ ଆଉ ଥରେ ଅନୁରୋଧ କରିକିରି କହୁଛେଁ ଯେ ମୋର୍ କଥାକେ ରଖତ୍ ଆଜ୍ଞା। ଆଉ ହମର୍ ତପସ୍ୱିନୀ ଭାଇ ଭଉଣୀକେ ମୋର୍, ଆଉ ମୋର୍ ତପସ୍ୱିନୀ ଭଉଣୀକେ ଆପଣ ନିଜର୍ କରି ନିଅନ୍ତୁ ଆଜ୍ଞା। ଏତେ ଯଦି ଆପଣ ଖରାପ୍ କରିଦେଇଛନ୍, ଏତ୍କି ଦୋଷ୍ କରିଛନ୍, ଆଉ ନିର୍ଦ୍ଦୋଷ୍ ବୋଲିକିରି କାଏଁଜେ ଲୁକୁଛନ୍ ଆଜ୍ଞା? ମୁଇଁ ଭଉଣୀର୍ ପାଖ୍କେ, ମୁଇଁ ଭଉଣୀର୍ ଭିଡିଓ ଦେଖିକିରି ମୋର୍ ଆଖିନୁ ପାଏନ୍ ପଡ଼ିଯାଉଛେ, ମୋର୍ ଛାତି ଫାଟି ଯାଉଛେ। ମତେ କେନ୍ତା ଲାଗୁଛେ ଆପଣ ଜାନିଛନ୍? ଆଉ ଆପଣକେ ଏତ୍କି ବି ଭୁଲ୍ କରିକିରି କିଛି ନି ଲାଗ୍ବାର୍? ମତେ କେନ୍ତା ଲାଗୁଛେ ଯେ ମୁଇଁ ତାର୍ ଲାଗି ଦିନ୍ ରାଏତ୍ ମୁଇଁ ମାନେ ଭାବୁଛେଁ, ମୋର୍ ଭଉଣୀ କେଭେ ସେ ତାର୍ ସପନ୍ ପୂରନ୍ ହେବା, ମୋର୍ ଭଉଣୀ କେଭେ ଶାନ୍ତିରେ ରହେବେ କହିକିରି ମୁଇଁ ଦିନ୍ ରାଏତ୍ ତମର୍ ଲାଗି ମୁଇଁ ଭାବୁଛେଁ। ମତେ ଭୋକ୍ ଲାଗବାର୍ ନି, ଶୋଷ୍ ଲାଗବାର୍ ନି, ନିଦ ଭି ଆସବାର୍ ନି। ଆଉ ଆପଣ ଏତେ ଅମାନିଆ କାଏଁଜେ ହେଇଯାଉଛନ୍? ମୋର୍ ଅନୁରୋଧ ରଖତ୍ ଭାଇ, ଭୁଲ୍ କରିଛନ୍ ଯେହେତୁ ଆମେ ଗୁଟେ ନାରୀ ଜାତି, ଆମେ ନାରୀ କାଣା କରି ନି ପାରସୁଁ? ଚାହେଲେ ଆମେ ତମକେ ଗୁଟେ, ଆମେ ଘରର୍ ଲକ୍ଷ୍ମୀ ଆଉଁ, ମା ଦୁର୍ଗା, ନାରୀ ଜାତି ହଉଛେ ଗୁଟେ ମା ଦୁର୍ଗା। ସେ 10 ଅବତାର୍ ସେ ନେଇ ପାରସି, ଆଉ କାଣା ସେ କରି ନି ପାରସି କି? ସବୁ ଦୁନିଆ ଥି ସବୁ କିଛି କରି ପାରବା। ଚାହେଲେ ଗୁଟେ ଘରକେ ବନେଇ ପାରବା, ଚାହେଲେ ଗୁଟେ ଘରକେ ଭାଙ୍ଗି ପାରବା, ଚାହେଲେ ଗୁଟେ କୁଟୁମ୍‌କେ ନାର୍ ଖାର୍ ଛିଛିର୍ ଛାନ୍ କରିକିରି ସେମାନେ ବିରକତ୍ କରି ଦେଇ ଭି ପାରବା। ଠିକ୍ ଆପଣଙ୍କର ଯଦି ମୁଡ଼ରେ ଠିକ୍ ଡକ୍ଟର ହେଇଛ ବେଲେ, ତମର୍ ମୁଡ଼୍ ଥି ଢୁକେଇକିରି ମସଲା ଅଛେ ବେଲେ, ତମେ ତାଙ୍କୁ ନିଜର୍ କରି ନିଅ, ନାହେଲେ ବହୁତ ଆଗ୍‌କେ ଆଉ କାଣା ହେଇଯିବା ଯେ ତମେ ବି ଭାବି ନି ପାରବ। ଚିନ୍ତା କରିକିରି ଥରେ ଦେଖ। ଆଉ ତପସ୍ୱିନୀକେ ଯେହେତୁ ତମେ ଦେଖ, ତାର୍ ଇଜ୍ଜତ, ମହତ୍, ମାନ, ସମ୍ମାନ ସବୁ କିଛି ତମେ ସାରି ଦେଇଛ। ଆଉ ତମର୍ ବାପା, ତମର୍ ମା, ତମର୍ ମା ବି ଜଣେ, ସେ ବି ଗୁଟେ ମା, ସେ ବି ଗୁଟେ ମା'କିନିଆ, ସେ ବି ଗୁଟେ ସ୍ତ୍ରୀ। ଆମେ ଯେନ୍ତା ଗୁଟେ ମା, ଆଉ ସେ ବି ତ ସେ ଭଲିଆ ଗୁଟେ ସ୍ତ୍ରୀ ଜାତି ଏ। ସେ ବି ନିଜେ ଚିନ୍ତା କରି ନି ପାରବାର୍ କି ମୋର୍ ବହଟା ଯାଏଁ ଭି ଜାତି ହଉ, ମୋର୍ ଗୁଟେ ପୁଅ ଅଛେ, ମୋର୍ ପୁଅ ଯେନ୍ଟା ଭି ଭୁଲ୍ କରଲା, ମୁଇଁ ତାକେ କ୍ଷମା କରିକିରି ଗ୍ରହଣ କରସିଁ ବୋଲିକିରି ତାଙ୍କେ କାଣା ଭାବନି ନ କାଏଁ? ହେଁ? ତମେ ବଡ଼ ଲୋକ୍ ହେଇଗଲ, ତମେ ଚାକରିଆ ନକରିଆ ଲୋକ୍ ହେଇଗଲ ବୋଲି ଆପଣ କାଣା ଟଙ୍କାର ଗରମ ଦେଖଉଛନ୍? ଆମେ ଗୁଟେ ଛାର୍, ଗୁଟେ ଗରିବ୍ ଲୋକ୍ ଆଉଁ, ଆମର୍ ପାଖରେ ଟଙ୍କା ନି ନ ଆଜ୍ଞା, ହେଲେ ବି ଆମର୍ ପାଖେ ଜବାବ ଅଛେ, ମାନ ଅଛେ, ସମ୍ମାନ ଅଛେ। ବୁଝିପାରଲେ କି ନି ଆଜ୍ଞା? ଦେଖ, ମାଟିର୍ ଖେଲ କହ୍ନେଇ ନୁହେଁ, ମାଏଟ୍ ନୁହେଁ ଯେ ଇଟା ବିଦରି ନି ଯାଏ ପାଏନ୍ ଟିକେ ଭରିଦେଲେ, କି ଗୁଟେ କାଠର କହ୍ନେଇ ନୁହେଁ ଯେ ଇଟା ଭାଙ୍ଗି ନି ଯାଏ ଭଙ୍ଗେଇ ଦେଲେ। ଇଟା ଗୁଟେ ସାରା ଜିନ୍ଦଗିର ଆମର୍ ପ୍ରେମର ବନ୍ଧନ, ସାରା ଜିନ୍ଦଗିର ଆମର୍ ଗୁଟେ ମାନେ ଜୀବନ ଯାକର ଆମେ ସୁଖ ସଂସାର କରବାର୍ ଲାଗି ଆମେ ଗୁଟେ ଭଲ୍ ପାଏସୁଁ। ଆଉ ଏନ୍ତା ଇ ଅଧା ଦିନେ ଛାଡ଼ି ଦେବାର୍ ଲାଗି ଭଲ୍ ପାଏସନ୍? ହେନ୍ତା ନୁହେଁ ଆଜ୍ଞା। ଯଦି ତାକେ ତମେ ଏଖେନ୍ ଛାଡ଼ିଦେବ, ଯେ କୌଣସି ଜାଗାରୁ ଭି ତ ତମେ ବିହା ହେଇକିରି ରହେବ, କେଭେ ବି ତମେ ରହି ନି ପାର। ତାର୍ ବହୁତ ପାପ୍ ଦୋଷ୍ ତମକେ ଲାଗି ପକାବା। ଆଉ ଗୁଟେ କଥା ବି ମୁଇଁ ଶୁନିଛେଁ, ଦେଖ, ଆପଣଙ୍କର ବାପା ତାକେ ହସ୍ପିଟାଲ ନେଇଛେ, ହସ୍ପିଟାଲରେ ସେ ଶିଶୁ ହତ୍ୟା ବି ତମେ କରିଦେଇଛ, ହେଲେ ତମେ ସେ ଶିଶୁର ପାପଟା ତମେ ଭୁଗବ କି ନି ଭୁଗବ? ତମେ ପିଲା ହେଇଗଲ ବେଲେ କାନା ତମର୍ ମା ବାପା ଏତେ ନିଷ୍ଠୁର ହେଇଯାଉଛନ୍? ଯଦି ଚାର୍ ପାଞ୍ଚଟା ଟୁକେଲ୍ ଛୁଆ ଥିତେ, ହେଲେ ତାଙ୍କେ କେନ୍ତା ଲାଗତା? ହେଁ, କହ ତ, ନିଜେ ଚିନ୍ତା କର, ନିଜେ ବିବେକ କର। ତମେ ପାଠ ପଢ଼ିଛ, ହେଁ? ତମେ କାଣା ଡାକ୍ତର ହେଇଛ? ଏନ୍ତା ଡାକ୍ତର, ଏନ୍ତା ଡାକ୍ତରକେ ତ ମୁଇଁ ଚାହିଁଲେ ଚକଲେ ଆଉ ମଲ୍ଲେ କଡ଼ା ଆଜ୍ଞା, ଜାନଲ? ମୁଇଁ ଏନ୍ତାକେ ଭଲ୍ ପାଏନି କେଭେ। ଆପଣ ଯେନ୍ଟା ବି ଭୁଲ୍ କରଲେ ଆଜ୍ଞା। ଶୁନତ ଆଜ୍ଞା, ତପସ୍ୱିନୀ ତମକେ କାଁ କହୁଛନ୍ ଯେ, ଏକେଇ ପଦେ ଟିକେ ଶୁନି ଯାଆନ୍। ଆଉ ଦର୍ଶକ ବନ୍ଧୁ, ମୁଇଁ ଆପଣମାନକେ ଶୁନେଇ ଦଉଛେଁ ପଦେ ଗାନା, ଶୁନତ୍। ସେ ବିଚାରୀ ହୃଦୟଟା କେନ୍ତା ଫାଟୁଛେ, ତାର୍ ମନଟା କେନ୍ତା ଭାଙ୍ଗୁଛେ, ସେ କେତେ କାନ୍ଦି ପକଉଛେ, କେତେ ଆକୁଲ ହଉଛେ, ଆଉ ସୁଜିତକୁ ନିବେଦନ କରି ସେ ବିଚାରୀ କେନ୍ତା ଡାକୁଛେ, ଶୁନ। କେତେ ଥର ହୃଦୟ ମୋ ଭାଙ୍ଗିବ କୁହ, କେତେ ଆଉ ଆଖିରୁ ମୋ ଝରିବ ଲୁହ। ମୋ ହୃଦୟଟା ନୁହେଁ ଭାରି ଖେଲଣା, ଖେଲୁ ଖେଲୁ ଭାଙ୍ଗିଯିବ ତୁମେ ଜାଣନା। ମୋ ହୃଦୟଟା ନୁହେଁ ଭାରି ଖେଲଣା, ଖେଲୁ ଖେଲୁ ଭାଙ୍ଗିଯିବ ତୁମେ ଜାଣନା। ଦେଖ ଭାଇ ସୁଜିତ, ତମେ। ନମସ୍କାର ଦର୍ଶକ ବନ୍ଧୁ, ମୁଇଁ ସୁମିତ ଭାଇଙ୍କୁ ଆଉ ଥରେ ଅନୁରୋଧ କରିକିରି କହୁଛେଁ ଯେ ମୋର୍ କଥାକେ ରଖତ୍ ଆଜ୍ଞା। ଆଉ ହମର୍ ତପସ୍ୱିନୀ ଭଉଣୀକେ ଆପଣ ନିଜର୍ କରି ନିଅନ୍ତୁ ଆଜ୍ଞା। ଏତେ ଯଦି ଆପଣ ଖରାପ କରିଦେଇଛନ୍, ଏତ୍କି ଦୋଷ୍ କରିଛନ୍, ଆଉ ନିର୍ଦ୍ଦୋଷ୍ ବୋଲିକିରି କାଏଁଜେ ଲୁକୁଛନ୍ ଆଜ୍ଞା? ମୁଇଁ ଭଉଣୀର୍ ପାଖ୍କେ, ମୁଇଁ ଭଉଣୀର୍ ଭିଡିଓ ଦେଖିକିରି ମୋର୍ ଆଖିନୁ ପାଏନ୍ ପଡ଼ିଯାଉଛେ, ମୋର୍ ଛାତି ଫାଟି ଯାଉଛେ। ମତେ କେନ୍ତା ଲାଗୁଛେ ଆପଣ ଜାନିଛନ୍? ଆଉ ଆପଣକେ ଏତ୍କି ଭି ଭୁଲ୍ କରିକିରି କିଛି ନି ଲାଗ୍ବାର୍। ମତେ କେନ୍ତା ଲାଗୁଛେ ଯେ ମୁଇଁ ତାର୍ ଲାଗି ଦିନ୍ ରାଏତ୍ ମୁଇଁ ମାନେ ଭାବୁଛେଁ, ମୋର୍ ଭଉଣୀ କେଭେ ସେ ତାର୍ ସପନ୍ ପୂରନ୍ ହେବା, ମୋର୍ ଭଉଣୀ କେଭେ ଶାନ୍ତିରେ ରହେବେ କହିକିରି ମୁଇଁ ଦିନ୍ ରାଏତ୍ ତମର୍ ଲାଗି ମୁଇଁ ଭାବୁଛେଁ। ମତେ ଭୋକ୍ ଲାଗବାର୍ ନି, ଶୋଷ୍ ଲାଗବାର୍ ନି, ନିଦ ଭି ଆସବାର୍ ନି। ଆଉ ଆପଣ ଏତେ ଅମାନିଆ କାଏଁଜେ ହେଇଯାଉଛନ୍? ମୋର୍ ଅନୁରୋଧ ରଖତ୍ ଭାଇ, ଭୁଲ୍ କରିଛନ୍ ଯେହେତୁ ଆମେ ଗୁଟେ ନାରୀ ଜାତି, ଆମେ ନାରୀ କାଣା କରି ନି ପାରସୁଁ? ଚାହେଲେ ଆମେ ତମକେ ଗୁଟେ, ଆମେ ଘରର୍ ଲକ୍ଷ୍ମୀ ଆଉଁ, ମା ଦୁର୍ଗା, ନାରୀ ଜାତି ହଉଛେ ଗୁଟେ ମା ଦୁର୍ଗା। ସେ 10 ଅବତାର୍ ସେ ନେଇ ପାରସି, ଆଉ କାଣା ସେ କରି ନି ପାରସି କି? ସବୁ ଦୁନିଆ ଥି ସବୁ କିଛି କରି ପାରବା। ଚାହେଲେ ଗୁଟେ ଘରକେ ବନେଇ ପାରବା, ଚାହେଲେ ଗୁଟେ ଘରକେ ଭାଙ୍ଗି ପାରବା, ଚାହେଲେ ଗୁଟେ କୁଟୁମ୍‌କେ ନାର୍ ଖାର୍ ଛିଛିର୍ ଛାନ୍ କରିକିରି ସେମାନେ ବିରକତ୍ କରି ଦେଇ ଭି ପାରବା। ଠିକ୍ ଆପଣଙ୍କର ଯଦି ମୁଡ଼ରେ ଠିକ୍ ଡକ୍ଟର ହେଇଛ ବେଲେ, ତମର୍ ମୁଡ଼୍ ଥି ଢୁକେଇକିରି ମସଲା ଅଛେ ବେଲେ, ତମେ ତାଙ୍କୁ ନିଜର୍ କରି ନିଅ, ନାହେଲେ ବହୁତ ଆଗ୍‌କେ ଆଉ କାଣା ହେଇଯିବା ଯେ ତମେ ବି ଭାବି ନି ପାରବ। ଚିନ୍ତା କରିକିରି ଥରେ ଦେଖ। ଆଉ ତପସ୍ୱିନୀକେ ଯେହେତୁ ତମେ ଦେଖ, ତାର୍ ଇଜ୍ଜତ, ମହତ୍, ମାନ, ସମ୍ମାନ ସବୁ କିଛି ତମେ ସାରି ଦେଇଛ। ଆଉ ତମର୍ ବାପା, ତମର୍ ମା, ତମର୍ ମା ବି ଜଣେ, ସେ ବି ଗୁଟେ ମା, ସେ ବି ଗୁଟେ ମା'କିନିଆ, ସେ ବି ଗୁଟେ ସ୍ତ୍ରୀ। ଆମେ ଯେନ୍ତା ଗୁଟେ ମା ଆଉ ସେ ବି ତ ସେ ଭଲିଆ ଗୁଟେ ସ୍ତ୍ରୀ ଜାତି ଏ। ସେ ବି ନିଜେ ଚିନ୍ତା କରି ନି ପାରବାର୍ କି ମୋର୍ ବହଟା ଯାଏଁ ଭି ଜାତି ହଉ, ମୋର୍ ଗୁଟେ ପୁଅ ଅଛେ, ମୋର୍ ପୁଅ ଯେନ୍ଟା ଭି ଭୁଲ୍ କରଲା, ମୁଇଁ ତାକେ କ୍ଷମା କରିକିରି ଗ୍ରହଣ କରସିଁ ବୋଲିକିରି ତାଙ୍କେ କାଣା ଭାବନି ନ କାଏଁ? ହେଁ? ତମେ ବଡ଼ ଲୋକ୍ ହେଇଗଲ, ତମେ ଚାକରିଆ ନକରିଆ ଲୋକ୍ ହେଇଗଲ ବୋଲି ଆପଣ କାଣା ଟଙ୍କାର ଗରମ ଦେଖଉଛନ୍? ଆମେ ଗୁଟେ ଛାର୍, ଗୁଟେ ଗରିବ୍ ଲୋକ୍, ଆମର୍ ପାଖରେ ଟଙ୍କା ନିନ ଆଜ୍ଞା, ହେଲେ ବି ଆମର୍ ପାଖେ ଜବାବ ଅଛେ, ମାନ ଅଛେ, ସମ୍ମାନ ଅଛେ। ବୁଝିପାରଲେ କି ନି ଆଜ୍ଞା? ଦେଖ, ମାଟିର୍ ଖେଲ କହ୍ନେଇ ନୁହେଁ, ମାଏଟ୍ ନୁହେଁ ଯେ ଇଟା ବିଦ୍ରି ନି ଯାଏ ପାଏନ୍ ଟିକେ ଭରିଦେଲେ, କି ଗୁଟେ କାଠର କହ୍ନେଇ ନୁହେଁ ଯେ ଇଟା ଭାଙ୍ଗି ନି ଯାଏ ଭଙ୍ଗେଇ ଦେଲେ। ଇଟା ଗୁଟେ ସାରା ଜିନ୍ଦଗିର ଆମର୍ ପ୍ରେମର ବନ୍ଧନ, ସାରା ଜିନ୍ଦଗିର ଆମର୍ ଗୁଟେ ମାନେ ଜୀବନ ଯାକର ଆମେ ସୁଖ ସଂସାର କରବାର୍ ଲାଗି ଆମେ ଗୁଟେ ଭଲ୍ ପାଏସୁଁ। ଆଉ ଏନ୍ତା ଇ ଅଧା ଦିନେ ଛାଡ଼ି ଦେବାର୍ ଲାଗି ଭଲ୍ ପାଏସନ୍? ହେନ୍ତା ନୁହେଁ ଆଜ୍ଞା। ଯଦି ତାକେ ତମେ ଏଖେନ୍ ଛାଡ଼ିଦେବ, ଯେ କୌଣସି ଜାଗାରୁ ଭି ତ ତମେ ବିହା ହେଇକିରି ରହେବ, କେଭେ ବି ତମେ ରହି ନି ପାର। ତାର୍ ବହୁତ ପାପ୍ ଦୋଷ୍ ତମକେ ଲାଗି ପକାବା। ଆଉ ଗୁଟେ କଥା ବି ମୁଇଁ ଶୁନିଛେଁ, ଦେଖ, ଆପଣଙ୍କର ବାପା ତାକେ ହସ୍ପିଟାଲ ନେଇଛେ, ହସ୍ପିଟାଲରେ ସେ ଶିଶୁ ହତ୍ୟା ବି ତମେ କରିଦେଇଛ, ହେଲେ ତମେ ସେ ଶିଶୁର ପାପଟା ତମେ ଭୁଗବ କି ନି ଭୁଗବ? ତମେ ପିଲା ହେଇଗଲ ବେଲେ କାନା ତମର୍ ମା ବାପା ଏତେ ନିଷ୍ଠୁର ହେଇଯାଉଛନ୍? ଯଦି ଚାର୍ ପାଞ୍ଚଟା ଟୁକେଲ୍ ଛୁଆ ଥିତେ, ହେଲେ ତାଙ୍କେ କେନ୍ତା ଲାଗତା? ହେଁ, କହ ତ, ନିଜେ ଚିନ୍ତା କର, ନିଜେ ବିବେକ କର। ତମେ ପାଠ ପଢ଼ିଛ, ହେଁ? ତମେ କାଣା ଡାକ୍ତର ହେଇଛ? ଏନ୍ତା ଡାକ୍ତରକେ ତ ମୁଇଁ ଚାହିଁଲେ ଚକଲେ ଆଉ ମଲ୍ଲେ କଡ଼ା ଆଜ୍ଞା, ଜାନଲ? ମୁଇଁ ଏନ୍ତାକେ ଭଲ୍ ପାଏନି କେଭେ। ଆପଣ ଯେନ୍ତା ବି ଭୁଲ୍ କରଲେ ଆଜ୍ଞା। ଶୁନତ ଆଜ୍ଞା, ତପସ୍ୱିନୀ ତମକେ କାଁ କହୁଛନ୍ ଯେ, ଏକେଇ ପଦେ ଟିକେ ଶୁନି ଯାଆନ୍। ଆଉ ଦର୍ଶକ ବନ୍ଧୁ, ମୁଇଁ ଆପଣମାନକେ ଶୁନେଇ ଦଉଛେଁ ପଦେ ଗାନା, ଶୁନତ୍। ସେ ବିଚାରୀର୍ ହୃଦୟଟା କେନ୍ତା ଫାଟୁଛେ, ତାର୍ ମନଟା କେନ୍ତା ଭାଙ୍ଗୁଛେ, ସେ କେତେ କାନ୍ଦି ପକଉଛେ, କେତେ ଆକୁଲ ହଉଛେ, ଆଉ ସୁଜିତକୁ ନିବେଦନ କରି ସେ ବିଚାରୀ କେନ୍ତା ଡାକୁଛେ, ଶୁନ। କେତେ ଥର ହୃଦୟ ମୋ ଭାଙ୍ଗିବ କୁହ, କେତେ ଆଉ ଆଖିରୁ ମୋ ଝରିବ ଲୁହ। ମୋ ହୃଦୟଟା ନୁହେଁ ଭାରି ଖେଲଣା, ଖେଲୁ ଖେଲୁ ଭାଙ୍ଗିଯିବ ତୁମେ ଜାଣନା। ମୋ ହୃଦୟଟା ନୁହେଁ ଭାରି ଖେଲଣା, ଖେଲୁ ଖେଲୁ ଭାଙ୍ଗିଯିବ ତୁମେ ଜାଣନା। ଦେଖ ଭାଇ ସୁଜିତ, ତମେ। ନମସ୍କାର ଦର୍ଶକ ବନ୍ଧୁ, ମୁଇଁ ସୁମି ଭାଇଙ୍କୁ ଆଉ ଥରେ ଅନୁରୋଧ କରିକିରି କହୁଛେଁ ଯେ ମୋର୍ କଥାକେ ରଖତ୍ ଆଜ୍ଞା। ଆଉ ହମର୍ ତପସ୍ୱିନୀ ଭଉଣୀକେ ଆପଣ ନିଜର୍ କରି ନିଅନ୍ତୁ ଆଜ୍ଞା। ଏତେ ଯଦି ଆପଣ ଖରାପ୍ କରିଦେଇଛନ୍, ଏତ୍କି ଦୋଷ୍ କରିଛନ୍, ଆଉ ନିର୍ଦ୍ଦୋଷ୍ ବୋଲିକିରି କାଏଁ ଲୁକୁଛନ୍ ଆଜ୍ଞା? ମୁଇଁ ଭଉଣୀର୍ ପାଖ୍କେ, ମୁଇଁ ଭଉଣୀର୍ ଭିଡିଓ ଦେଖିକିରି ମୋର୍ ଆଖିନୁ ପାଏନ୍ ପଡ଼ିଯାଉଛେ, ମୋର୍ ଛାତି ଫାଟି ଯାଉଛେ। ମତେ କେନ୍ତା ଲାଗୁଛେ ଆପଣ ଜାନିଛନ୍? ଆଉ ଆପଣକେ ଏତ୍କି ବି ଭୁଲ୍ କରିକିରି କିଛି ନି ଲାଗ୍ବାର୍? ମତେ କେନ୍ତା ଲାଗୁଛେ ଯେ ମୁଇଁ ତାର୍ ଲାଗି ଦିନ୍ ରାଏତ୍ ମୁଇଁ ମାନେ ଭାବୁଛେଁ, ମୋର୍ ଭଉଣୀ କେଭେ ସେ ତାର୍ ସପନ୍ ପୂରନ୍ ହେବା, ମୋର୍ ଭଉଣୀ କେଭେ ଶାନ୍ତିରେ ରହେବେ କହିକିରି ମୁଇଁ ଦିନ୍ ରାଏତ୍ ତମର୍ ଲାଗି ମୁଇଁ ଭାବୁଛେଁ। ମତେ ଭୋକ୍ ଲାଗବାର୍ ନି, ଶୋଷ୍ ଲାଗବାର୍ ନି, ନିଦ ଭି ଆସ୍ବାର୍ ନି। ଆଉ ଆପଣ ଏତେ ଅମାନିଆ କାଏଁଯେ ହେଇଯାଉଛନ୍? ମୋର୍ ଅନୁରୋଧ ରଖତ୍ ଭାଇ, ଭୁଲ୍ କରିଛନ୍ ଯେହେତୁ ଆମେ ଗୁଟେ ନାରୀ ଜାତି, ଆମେ ନାରୀ କାଣା କରି ନି ପାରସୁଁ? ଚାହେଲେ ଆମେ ତମକେ ଗୁଟେ, ଆମେ ଘରର୍ ଲକ୍ଷ୍ମୀ ଆଉଁ, ମା ଦୁର୍ଗା, ନାରୀ ଜାତି ହଉଛେ ଗୁଟେ ମା ଦୁର୍ଗା। ସେ 10 ଅବତାର୍ ସେ ନେଇ ପାରସି, ଆଉ କାଣା ସେ କରି ନି ପାରସି କି? ସବୁ ଦୁନିଆ ଥି ସବୁ କିଛି କରି ପାରବା। ଚାହେଲେ ଗୁଟେ ଘରକେ ବନେଇ ପାରବା, ଚାହେଲେ ଗୁଟେ ଘରକେ ଭାଙ୍ଗି ପାରବା, ଚାହେଲେ ଗୁଟେ କୁଟୁମ୍କେ ନାର୍ ଖାର୍ ଛିଛିର୍ ଛାନ୍ କରିକିରି ସେମାନେ ବିରକତ୍ କରି ଦେଇ ଭି ପାରବା। ଠିକ୍ ଆପଣଙ୍କର ଯଦି ମୁଡ଼ରେ ଠିକ୍ ଡକ୍ଟର ହେଇଛ ବେଲେ, ତମର୍ ମୁଡ଼୍ ଥି ଢୁକେଇକିରି ମସଲା ଅଛେ ବେଲେ, ତମେ ତାଙ୍କୁ ନିଜର୍ କରି ନିଅ, ନାହେଲେ ବହୁତ ଆଗ୍କେ ଆଉ କାଣା ହେଇଯିବା ଯେ ତମେ ବି ଭାବି ନି ପାରବ। ଚିନ୍ତା କରିକିରି ଥରେ ଦେଖ। ଆଉ ତପସ୍ୱିନୀକେ ଯେହେତୁ ତମେ ଦେଖ, ତାର୍ ଇଜ୍ଜତ୍, ମହତ୍, ମାନ, ସମ୍ମାନ ସବୁ କିଛି ତମେ ସାରି ଦେଇଛ। ଆଉ ତମର୍ ବାପା, ତମର୍ ମା, ତମର୍ ମା ବି ଜଣେ, ସେ ବି ଗୁଟେ ମା, ସେ ବି ଗୁଟେ ମା'କିନିଆ, ସେ ବି ଗୁଟେ ସ୍ତ୍ରୀ। ଆମେ ଯେନ୍ତା ଗୁଟେ ମା ଆଉ ସେ ବି ତ ସେ ଭଲିଆ ଗୁଟେ ସ୍ତ୍ରୀ ଜାତି ଏ। ସେ ବି ନିଜେ ଚିନ୍ତା କରି ନି ପାରବାର୍ କି ମୋର୍ ବହଟା ଯାଏଁ ଭି ଜାତି ହଉ, ମୋର୍ ଗୁଟେ ପୁଅ ଅଛେ, ମୋର୍ ପୁଅ ଯେନ୍ଟା ଭି ଭୁଲ୍ କରଲା, ମୁଇଁ ତାକେ କ୍ଷମା କରିକିରି ଗ୍ରହଣ କରସିଁ ବୋଲିକିରି ତାଙ୍କେ କାଣା ଭାବନି ନ କାଏଁ? ହେଁ? ତମେ ବଡ଼ ଲୋକ୍ ହେଇଗଲ, ତମେ ଚାକରିଆ ନକରିଆ ଲୋକ୍ ହେଇଗଲ ବୋଲି ଆପଣ କାଣା ଟଙ୍କାର ଗରମ ଦେଖଉଛନ୍? ଆମେ ଗୁଟେ ଛାର୍, ଗୁଟେ ଗରିବ୍ ଲୋକ୍ ଆଉଁ, ଆମର୍ ପାଖରେ ଟଙ୍କା ନିନ ଆଜ୍ଞା, ହେଲେ ବି ଆମର୍ ପାଖେ ଜବାବ ଅଛେ, ମାନ ଅଛେ, ସମ୍ମାନ ଅଛେ। ବୁଝିପାରଲେ କି ନି ଆଜ୍ଞା? ଦେଖ, ମାଟିର୍ ଖେଲ କହ୍ନେଇ ନୁହେଁ, ମାଏଟ୍ ନୁହେଁ ଯେ ଇଟା ବିଦ୍ରି ନି ଯାଏ ପାଏନ୍ ଟିକେ ଭରିଦେଲେ, କି ଗୁଟେ କାଠର କହ୍ନେଇ ନୁହେଁ ଯେ ଇଟା ଭାଙ୍ଗି ନି ଯାଏ ଭଙ୍ଗେଇ ଦେଲେ। ଇଟା ଗୁଟେ ସାରା ଜିନ୍ଦଗିର ଆମର୍ ପ୍ରେମର ବନ୍ଧନ, ସାରା ଜିନ୍ଦଗିର ଆମର୍ ଗୁଟେ ମାନେ ଜୀବନ ଯାକର ଆମେ ସୁଖ ସଂସାର କରବାର୍ ଲାଗି ଆମେ ଗୁଟେ ଭଲ୍ ପାଏସୁଁ। ଆଉ ଏନ୍ତା ଇ ଅଧା ଦିନେ ଛାଡ଼ି ଦେବାର୍ ଲାଗି ଭଲ୍ ପାଏସନ୍? ହେନ୍ତା ନୁହେଁ ଆଜ୍ଞା। ଯଦି ତାକେ ତମେ ଏଖେନ୍ ଛାଡ଼ିଦେବ, ଯେ କୌଣସି ଜାଗାରୁ ଭି ତ ତମେ ବିହା ହେଇକିରି ରହେବ, କେଭେ ବି ତମେ ରହି ନି ପାର। ତାର୍ ବହୁତ ପାପ୍ ଦୋଷ୍ ତମକେ ଲାଗି ପକାବା। ଆଉ ଗୁଟେ କଥା ବି ମୁଇଁ ଶୁନିଛେଁ, ଦେଖ, ଆପଣଙ୍କର ବାପା ତାକେ ହସ୍ପିଟାଲ ନେଇଛେ, ହସ୍ପିଟାଲରେ ସେ ଶିଶୁ ହତ୍ୟା ବି ତମେ କରିଦେଇଛ, ହେଲେ ତମେ ସେ ଶିଶୁର ପାପଟା ତମେ ଭୁଗବ କି ନି ଭୁଗବ? ତମେ ପିଲା ହେଇଗଲ ବେଲେ କାନା ତମର୍ ମା ବାପା ଏତେ ନିଷ୍ଠୁର ହେଇଯାଉଛନ୍? ଯଦି ଚାର୍ ପାଞ୍ଚଟା ଟୁକେଲ୍ ଛୁଆ ଥିତେ, ହେଲେ ତାଙ୍କେ କେନ୍ତା ଲାଗତା? ହେଁ, କହ ତ, ନିଜେ ଚିନ୍ତା କର, ନିଜେ ବିବେକ କର। ତମେ ପାଠ ପଢ଼ିଛ, ହେଁ? ତମେ କାଣା ଡାକ୍ତର ହେଇଛ? ଏନ୍ତା ଡାକ୍ତରକେ ତ ମୁଇଁ ଚାହିଁଲେ ଚକଲେ ଆଉ ମଲ୍ଲେ କଡ଼ା ଆଜ୍ଞା, ଜାନଲ? ମୁଇଁ ଏନ୍ତାକେ ଭଲ୍ ପାଏନି କେଭେ। ଆପଣ ଯେନ୍ଟା ବି ଭୁଲ୍ କରଲେ ଆଜ୍ଞା। ଶୁନତ ଆଜ୍ଞା, ତପସ୍ୱିନୀ ତମକେ କାଁ କହୁଛନ୍ ଯେ, ଏକେଇ ପଦେ ଟିକେ ଶୁନି ଯାଆନ୍। ଆଉ ଦର୍ଶକ ବନ୍ଧୁ, ମୁଇଁ ଆପଣମାନକେ ଶୁନେଇ ଦଉଛେଁ ପଦେ ଗାନା, ଶୁନତ୍। ସେ ବିଚାରୀର୍ ହୃଦୟଟା କେନ୍ତା ଫାଟୁଛେ, ତାର୍ ମନଟା କେନ୍ତା ଭାଙ୍ଗୁଛେ, ସେ କେତେ କାନ୍ଦି ପକଉଛେ, କେତେ ଆକୁଲ ହଉଛେ, ଆଉ ସୁଜିତକୁ ନିବେଦନ କରି ସେ ବିଚାରୀ କେନ୍ତା ଡାକୁଛେ, ଶୁନ। କେତେ ଥର ହୃଦୟ ମୋ ଭାଙ୍ଗିବ କୁହ, କେତେ ଆଉ ଆଖିରୁ ମୋ ଝରିବ ଲୁହ। ମୋ ହୃଦୟଟା ନୁହେଁ ଭାରି ଖେଲଣା, ଖେଲୁ ଖେଲୁ ଭାଙ୍ଗିଯିବ ତୁମେ ଜାଣନା। ମୋ ହୃଦୟଟା ନୁହେଁ ଭାରି ଖେଲଣା, ଖେଲୁ ଖେଲୁ ଭାଙ୍ଗିଯିବ ତୁମେ ଜାଣନା। ଦେଖ ଭାଇ ସୁଜିତ, ତମେ